ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ସୂଚନା ନେଇକରି, କିଛି ଖବର ନେଇକରି। ଆପଣମାନେ ସବୁବେଳେ ଜାଣିଛନ୍ ଯେ ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆ ୟା ଗଣମାଧ୍ୟମ ଯେନ୍ଟା କହୁଛନ୍, ସେ ସବୁ ଖବର ଆପଣଙ୍କର ସାମ୍ନାଥି ଯେନ୍ ନେଇକରି ନି ଆସେ, ଯେନ୍ ମୁଖ୍ୟ ଖବର ସବୁ ଯେନ୍ଟା କି ଆପଣମାନେ ଜାନବାର ଜରୁରୀ, ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନାଥି ସବୁବେଲେ ନେଇକରି ଆଏସି। ଏଖେନ୍ ଯେନ୍ତା ଜାନୁଛନ୍ ଯେ ଆପଣ, 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ବିଭିନ୍ନ ଦଲର ପ୍ରାର୍ଥୀମାନେ ସବୁଆଡ଼େ ପ୍ରଚାର ପ୍ରସାର କରୁଛନ୍। ଆଉ ଯେହେତୁ ମୁଇଁ ଦେଖଲି ଯେନ୍ତା କି ମାନେ ମୋର୍ ହିସାବରେ ଠିକ୍ ପ୍ରାର୍ଥୀ ଠିଆ ନି ହେଇ, ମୋର୍ ମନ ଆନ୍ଦୋଳିତ ହେଲା। ଯେନ୍ତା ଆମେ ଭିଡ଼ିଓ ଆଗରୁ ଥି ବି କହିଛୁ, ପୁରୁଣା ଭିଡ଼ିଓ ଗୁରାଥି ଯେ ରାଜନୈତିକ ଦଲ୍ ମାନେ ଭଲ୍ ଭଲ୍ ପ୍ରାର୍ଥୀ ଦଉନ୍ କହିକିରି। ଯେନ୍ତା ମୁଇଁ ଦେଖଲି ଯେ ସୁନ୍ଦରଗଡ଼ ଲାଗି ଠିକ୍ ପ୍ରାର୍ଥୀ ମାନେ ଠିକ୍ ଭାବରେ ଠିଆ ନି ହେଇ, ସେଥିର୍ ଲାଗି ମୁଇଁ ଡିସାଇଡ୍ କଲି, ଯେନ୍ତା ଆଗରୁ ବି ଡିକ୍ଲେୟାର କରିଛେଁ ଯେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ମୁଇଁ ମୋର୍ ପ୍ରାର୍ଥୀତ୍ୱ ଜାହିର କରୁଛେଁ। ଆଉ ମୁଇଁ ଆଗାମୀ ଦିନ ଥି ନମିନେସନ୍ ଫାଇଲ୍ କରବି ବା ନାମାଙ୍କନ ପତ୍ର ଦାଖଲ କରବି ଇ ଯେନ୍ ସାଧାରଣ ନିର୍ବାଚନ ଥି ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରରେ ପ୍ରାର୍ଥୀ ରୂପରେ ମୁଇଁ ମୋର୍ ନାମାଙ୍କନ ପତ୍ର ଦାଖିଲ କରବି। ନିଶ୍ଚିତ ଭାବରେ ଇଟା 2-3 ଦିନ ହେଲାନ ମୁଇଁ ଆପଣକେ କହୁଛେଁ ଦର୍ଶକ ବନ୍ଧୁ। ଆଉ ମୁଇଁ ମୋର୍ ପ୍ରାର୍ଥୀତ୍ୱ ସପକ୍ଷରେ ବିଭିନ୍ନ ତର୍କ ମୁଇଁ ଆପଣମାନଙ୍କର ଲାଗି ନେଇକରି ଆଉଛେଁ। ଦର୍ଶକ ବନ୍ଧୁ, ମୁଇଁ ଗୁଟେ ଯେନ୍ତା କହେଲି କି ମୁଇଁ ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ଆଏ, ଆଉ ମୁଇଁ ମୋର୍ କାମ କରୁଥିଲି, ବିଭିନ୍ନ ଜାଗାର ସତ୍ ଆପଣମାନଙ୍କର ସାମ୍ନାଥି ନେଇକରି ଆଉଥିଲି। କାଁ ଯେ ମୁଇଁ ଆପଣଙ୍କ ସାମ୍ନାଥି ପ୍ରାର୍ଥୀ ରୂପରେ ଠିଆ ହେଲି? ଦର୍ଶକ ବନ୍ଧୁ, ଯେନ୍ତା ପୁରୁଣା ଭିଡ଼ିଓ ସବୁ ଆପଣମାନେ ଦେଖୁଥିଲେ, ନିଶ୍ଚିତ ଭାବରେ ଜାନୁଥିବେ ଯେ କେନ୍ତା ରାଜନୈତିକ ଦଲ୍ ମାନେ କାମ କରୁଛନ୍ ଆଜିର୍ ଡେଟ୍ ଥି। ଯେନ୍ତା ମୁଇଁ ଆଗରୁ ବି କହିଛେଁ, ଆଜ୍ ବି କହୁଛେଁ ଯେ ଆଜକାଲି ରାଜନୈତିକ ଦଲ୍ ମାନଙ୍କର କିଛି ଗୁଟେ ନୈତିକତା ନି ରହେଲା। ସେମାନେ ଦେଖୁନ୍ ଯେ କେନ୍ତା ଦଲ୍ ବଦଲ ରାଜନୀତି ଯେନ୍ତା ଚାଲିଛେ ଏଖେନ୍, ଆମର୍ ଯେନ୍ ସୁନ୍ଦରଗଡ଼ ଥି ବି ସେଟା ପ୍ରଯୁଜ୍ୟ ଆଏ। ଯେନ୍ତା କି ଦେଖୁନ୍, ମାନେ ଯେନ୍ତା ଗଲା ଇଲେକ୍ସନରେ ଆପଣ ଯଦି ଦେଖିକା ଯେ ଯିବେ ବେଲେ କଂଗ୍ରେସ ନୁ ଆସଲେ ଯିଏ, ସେ ଆପଣଙ୍କର ବିଜେଡି ଆଡ଼ୁ ଠିଆ ହେଲେ, ତାନୁ ଆପଣଙ୍କର ଯିଏ ବିଜେଡି ଥି ଥିଲେ ସେ ବିଜେପି କେ ଗଲେ, ସେ ଠିଆ ହେଲେ ବିଜେପି ଆଡ଼ୁ ଆଉ ଏମଏଲଏ ବନଲେ। ଆଉ ଦେଖୁନ୍, ଆଉ ଏଖେନ୍ ଯେନ୍ କଂଗ୍ରେସ ଆଡ଼ୁ ଠିଆ ହେଇଛନ୍, ସେ ବିଜେଡି ନୁ ଯାଇଛନ୍ କଂଗ୍ରେସ କେ, ଆଉ ସେଟା ଆଉ ଆପଣଙ୍କର କଂଗ୍ରେସ ନୁ ଟିକେଟ୍ ପାଇଛନ୍। ବେଲେ ଭାବୁନ୍ ଯେ ଆମେ କାହାକେ ବିଶ୍ୱାସ କର୍ମା? ଯେନ୍ ମାନେ ତାଙ୍କର ପାର୍ଟି ସହ ବିଶ୍ୱାସଘାତକତା କଲେ, ସେ ପ୍ରାର୍ଥୀ ଏଖେନ୍ ଫେର୍ ପୁନର୍ବାର ଠିଆ ହେଇଛନ୍ ଆପଣମାନଙ୍କର ସାମ୍ନାଥି ପ୍ରାର୍ଥୀ ରୂପେ। ବେଲେ ଆପଣ ନିଜେ ଭାବୁନ୍ ଯେ କେନ୍ ପ୍ରାର୍ଥୀକେ ଆପଣ ଭୋଟ ଦେବେ, ଯେ ହେ ପାର୍ଟିର ଲୋକ୍ ମାନେ କେନ୍ତା ସେ ପାର୍ଟିର ଲୋକ୍ ମାନକେ ବି ସମର୍ଥନ କରୁଛନ୍, ଯେନ୍ ମାନେ କି ଅନ୍ୟ ଦଲ୍ ନୁ ବିଶ୍ୱାସଘାତକତା କରିକିରି ତାଙ୍କର ଦଲ୍ କେ ଆଇଛନ୍, ଆଉ ପାର୍ଟି ସେମାନକେ ଟିକେଟ୍ ଦେଇଛେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଇନେ ନୈତିକ ଦୃଷ୍ଟିନୁ ସେମାନେ ନିର୍ବାଚନ ନି ଲଢ଼ବାର୍ କଥା, କିନ୍ତୁ ହେଲେ ବି ବାଧ୍ୟ ବାଧକତାରେ ଆପଣମାନେ ଭୋଟ ଦଉଛନ୍। କାଏଁ କି ଆପଣମାନଙ୍କର ପାଖେ ମୁଇଁ ଦେଖିଲି ଗଲା ବର୍ଷ, ସରି, ଗଲା ନିର୍ବାଚନରେ କୌଣସି ଅପସନ୍ ନି ଥାଇ, କୌଣସି ବିକଳ୍ପ ନି ଥାଇ। କିନ୍ତୁ ମୁଇଁ ଆପଣମାନଙ୍କର ସାମ୍ନାଥି ଆଜ୍ ଗୁଟେ ବିକଳ୍ପ ରୂପରେ ଠିଆ ହେଇଛେଁ। କମ୍ ସେ କମ୍ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରରେ ମୁଇଁ ଅଛେଁ। ଆପଣମାନେ ଯଦି ବିକଳ୍ପ ରୂପରେ ବାଛିବେ, ନିଶ୍ଚିତ ଭାବରେ ଏଇଟା ସୁନ୍ଦରଗଡ଼ ଲାଗି ଗୁଟେ ନୂଆ ପ୍ରାରମ୍ଭ ହେବା, ସୁନ୍ଦରଗଡ଼ ଇତିହାସରେ ଗୁଟେ ନୂଆ ଫର୍ଦ୍ଦ ଯୁଡ଼ା ଯାଇ ପାରବା। ଆପଣ କାଣା ଇତାର ମାନେ ଭାଗିଦାର ହେଇକା ଯେ ଚାହୁଁଛନ୍ ଦର୍ଶକ ବନ୍ଧୁ, ୟା ଇ ଆଦର୍ଶ ବିହୀନ ଯେନ୍ ପାର୍ଟି ମାନେ ଅଛନ୍, ଇ ଯେନ୍ ନୈତିକତା ଯେନ୍ ନେତାମାନଙ୍କର ନିନ, ଦଲ ବଦଲୁ ନେତାମାନଙ୍କର ସପକ୍ଷରେ ଆପଣ ଭୋଟ ଦେବେ କେଁ, ୟା ସେନ୍ତା ପାର୍ଟିକେ ଭୋଟ ଦେବେ ଯେନ୍ ମାନେ ଇ ଦଲ ବଦଲୁ ନେତାମାନକେ ଟିକେଟ୍ ଦେଇଛନ୍? ଆପଣଙ୍କର ହାତେ ସବୁ କିଛି ଦର୍ଶକ ବନ୍ଧୁ ଅଛେ, ଆପଣ ହିଁ ଭୋଟର ଆନ୍। ମୁଇଁ ହେଥିଲାଗି ବିଭିନ୍ନ ଦଲର କର୍ମୀମାନକେ ବି ସେଇ ଜିନିଷଟା ଆହ୍ୱାନ କରସି ଯେ ଭାବୁନ୍ ଏଟା କାଣା ଚାଲିଛେ। ଖାଲି ଆମର ସୁନ୍ଦରଗଡ଼ର କଥା ନୁହେଁ ଦର୍ଶକ ବନ୍ଧୁ, ଆପଣ ଦେଖୁଥିବେ ଆମର ରାଜ୍ୟରେ, ଆମର ଦେଶରେ ମାଲ ମାଲ ନେତା, କିଏ ବିଜେପି ଜଏନ୍ କରୁଛେ, କିଏ ବିଜେଡି ଜଏନ୍ କରୁଛେ, ତ କିଏ କଂଗ୍ରେସ ଛାଡ଼ିକିରି ବିଜେପିରେ ଯାଉଛେ, କିଏ ବିଜେପି ଛାଡ଼ିକିରି କଂଗ୍ରେସରେ ଯାଉଛେ। ବିଜେପିର ନେତାମାନେ ଯାଇକିରି ବିଜେଡିରେ ସାଙ୍ଗେ ସାଙ୍ଗେ ଟିକେଟ୍ ପାଇଯାଉଛନ୍, କଂଗ୍ରେସର ନେତାମାନେ ଆସିକିରି ବିଜେଡିରେ ଟିକେଟ୍ ପାଇଯାଉଛନ୍, କିଏ କଂଗ୍ରେସର ପୁରୁଣା ନେତା ବିଜେପିରେ ଏମପି ସିଟ୍ ପାଇଯାଉଛନ୍। ଭାବୁନ୍ ଦେଶରେ କାଣା ହଉଛେ, କାଣା ହାମକେ ସେମାନେ କାଣା ଭାବଲେ ଯେ ମାନେ ସେମାନେ ଯେନ୍ ନେତାକେ ଏନ୍ତା ଥୋପି ଦେବେ ଆମର୍ ଉପରେ, ଆମେ ଭୋଟ ଦଉଥିମା ସବୁବେଲେ କେଁ? ଦର୍ଶକ ବନ୍ଧୁ, କାଁ ଯେ ଆପଣ ମାନେ ମୁଇଁ କାହାକେ ବୁଝଉଛେଁ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଯେନ୍ ମାନେ ଭୋଟ ଦଉଛନ୍, କାହାକେ 18 ବରଷ ନୁ କମ୍ ନି ହେଇ, ଯେନ୍ତାକି ସମ୍ବିଧାନ ଆମର ମାନେ ଅଧିକାର ଦେଇଛେ ଯେ 18 ବର୍ଷ ପରେ ଆମେ ଭୋଟ ଦେଇ ପାରମା। ନିଶ୍ଚିତ ଭାବରେ ଆପଣଙ୍କର ବୁଦ୍ଧି ବିବେକ ଅଛେ ଦର୍ଶକ ବନ୍ଧୁ, ଭଲ୍ ମନ୍ଦ ନିଶ୍ଚିତ ଭାବରେ ଜାନୁଛନ୍। ମୁଇଁ ନି କହେଁ ଯେ କେନ୍ଟା ଖରାପ ଆଏ, ମୁଇଁ ନି କହେଁ କେନ୍ଟା ଭଲ୍ ଆଏ। ମୁଇଁ ଖାଲି ସବୁବେଲେ ଆପଣଙ୍କର ସାମ୍ନାଥି ନେଇକିରି ଆଇବି ଯେ ମୁଇଁ କିଏ ଆଏ ଆଉ କାଣା କରି ପାରବି କହିକିରି। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଗୁଟେ ଯେନ୍ ମୋର୍ ପୁରୁଣା ଭିଡ଼ିଓ ଦେଖିକିରି, ଯେତେବେଲେ ମୁଇଁ ଇଲେକ୍ସନରେ ଉଠବି କହିକିରି କହେଲି, ମତେ ପ୍ରଶ୍ନ ପଚରାଲେ ନିଶ୍ଚିତ ଭାବରେ ଯେ ଆଜ୍ଞା, ଆପଣଙ୍କର ଘର୍ କେନେ? ମୁଇଁ ଆଜ୍ ପୁନର୍ବାର ମୋର୍ ପରିଚୟ ଦଉଛେଁ ଦର୍ଶକ ବନ୍ଧୁ, ଯେ ମୋର୍ ନାଁ ଦେବେନ୍ଦ୍ର କୁମାର ଭିତ୍ରିଆ ଆଉ ମୋର୍ ଘର୍ ହଉଛେ ସୁନ୍ଦରଗଡ଼ ଟାଉନ୍ ଭିତରେ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳରେ ୱାର୍ଡ ନମ୍ବର 5 ସୁନାରୀପଡ଼ାରେ ଦର୍ଶକ ବନ୍ଧୁ। ଛୁଆ ବେଲୁ ମାନେ ରହିଆଇଛେ, ପୂର୍ବପୁରୁଷ ଲୋକ୍ ବି ଆମର୍ ଇନେ ମୂଲନୁ ରହି ଆଇଛନ୍। ରଜା ରଜୁଡ଼ା ସମୟ ଆଘରୁ ବି ଆମେ ଇନେ ବସବାସ କରୁଥିଲୁ, ଏଖେନ୍ ବି ବସବାସ କରୁଛୁଁ। ବହୁତ ପୁରୁଣା ଲୋକ୍ ହି ଆଉ ଆମେ। ନିଶ୍ଚିତ ଭାବରେ ସେ ହିସାବରେ ତାନୁ ପରବର୍ତ୍ତୀ ସମୟରେ ମୋର୍ ସ୍କୁଲିଂ ହେଇଛେ ସୁନାରୀପଡ଼ାରେ। ସୁନାରୀପଡ଼ା ୟୁପି ସ୍କୁଲ ଥିଲା ହେତେବେଲେ, ସରି, ୟୁଜିଏମ୍ ସ୍କୁଲ ଥିଲା, ଏଖେନ୍ ତ ୟୁପି ସ୍କୁଲ ହେଇଛେ। ତାର୍ ବାଦ ଆମ ବିଏସ୍ ହାଇ ସ୍କୁଲରେ ମୁଇଁ ହାଇ ସ୍କୁଲ ପଢ଼ିଛେଁ। ତାର୍ ବାଦ ଗଭର୍ନମେଣ୍ଟ କଲେଜରେ ମୁଇଁ ଆପଣଙ୍କର ପାଠ ପଢ଼ିଛେଁ ଦର୍ଶକ ବନ୍ଧୁ। ତାର ମଝିରେ ଯେତେବେଲେ ଗଭର୍ନମେଣ୍ଟ କଲେଜରେ +2 ଫେଲ୍ ହେଇଗଲି ଦର୍ଶକ ବନ୍ଧୁ, ଯାଇକିରି ଆପଣଙ୍କର ଯୁଗିମାଲ କଲେଜରେ ପରୀକ୍ଷା ଦେଇକିରି ସେନୁ ପାସ୍ କରିକିରି ଆଇଲି ଆଉ ପୁନର୍ବାର ଇନେ +3 ପାଠ ପଢ଼ଲି ଗଭର୍ନମେଣ୍ଟ କଲେଜରେ। ଇଟା ହଉଛେ କଥା। ମୁଇଁ ସେଦିନ କଲେଜ ବେଳର କଥା କହିଥିଲି ଯେ କେନ୍ତା ଆମେ ଅଧିକାର ଲାଗି ଆମର କ୍ଲାସ୍ ନି ହଉଥିଲା ବେଲେ ଆମେ କେନ୍ତା ଲଢ଼ୁଥିଲୁ, ଇଭିନ୍ ଯାଇକିରି ପ୍ରଶାସନ ବି ଆମେ ଆମର କଥା ରଖୁଥିଲୁ। ସେଦିନ ମୁଇଁ ଯେନ୍ତା ଆପଣକେ ଏସବୁ ବିଷୟରେ ଜନେଇଥିଲି। ତାର ବାଦ ଯେନ୍ତା ଆନ୍ଦୋଳନ ସବୁ ବିଭିନ୍ନ ସମୟରେ କରି ଆସିଛେଁ, ସେ ତାର ବି କିଞ୍ଚିତ ମୁଇଁ ଆପଣଙ୍କ ସାମ୍ନାଥି ରଖିଥିଲି। ଗୁଟେ ଯେନ୍ତା ଗୁଟେ ଘଟଣାଟେ ଘଟି ଯାଇଥିଲା କଲେଜ ଟାଇମ୍ ଥି ବି, ଗୁଟେ ମୁଇଁ ଆପଣକେ କହୁଛେଁ ଦର୍ଶକ ବନ୍ଧୁ, ଯେତେବେଲେ ମାନେ ସେ ସମୟ ଥି ସେ ଘଟଣାଟା ବହୁତ ଆମ ରାଜ୍ୟରେ ଆନ୍ଦୋଳିତ ହେଇଥିଲା, ଆଉ ନିଶ୍ଚିତ ଭାବରେ ଗୁଟେ ସରକାର ବି ଟଲମଲ ହେଇଯାଇଥିଲା ସେ ସମୟରେ, ଆଉ ସେତେବେଲନୁ ସେ ସରକାର କ୍ଷମତାଚ୍ୟୁତ ହେଇଯାଇଥିଲା। ନିଶ୍ଚିତ ଭାବରେ ଆପଣ ଜାନିଛନ୍ ଯେ ଆମେ ଯେତେବେଲେ କଲେଜ ଥି ପଢ଼ୁଥିନୁ, ସେତେବେଲେ ଜାନକୀ ବଲ୍ଲଭ ପଟ୍ଟନାୟକ, ସେ ଆମର ଜେ ବି ପଟ୍ଟନାୟକ, ସେ ମୁଖ୍ୟମନ୍ତ୍ରୀ ଥିଲେ। ତାନୁ ଇଲେକ୍ସନ୍ ଚାଲୁଥିଲା, ଆଉ ଇଲେକ୍ସନ୍ ସମୟରେ ସେ ନାଇକେ ରେଲି କରି କାଜେ ବି ଆଇଥିଲେ ସୁନ୍ଦରଗଡ଼କେ। ହେତେବେଲେ ଗୁଟେ ଅଞ୍ଜନା ଧର୍ଷଣ ମାମଲା ଗୁଟେ ବହୁତ ଜୋର ଧରିଥିଲା। ପୁରୁଣା ଲୋକ୍ ଯିଏ ଅଛନ୍, ସେ ନିଶ୍ଚିତ ଭାବରେ ଜାନିଥିବେ, ଆଜିକାଲି ନୂଆ ପିଢ଼ି ନିଶ୍ଚିତ ନି ଜାନି। ସେ ସମୟରେ ବହୁତ ଜୋର ଧରିଥିଲା ଯେ ମାନେ ସରକାରୀ ଲୋକ୍ ସେ ଧର୍ଷଣରେ ସାମିଲ ଥିଲେ ତଥାକଥିତ। ବାକି ତ ମୁଇଁ ଆଘେ ନି ଜାନି ଯେ କେତେ ଦୂର ସେଟା କଥା ଥିଲା। ଯେହେତୁ ସେତେବେଲେ ଆମେ ପୁରା ଯୁବକ ଅବସ୍ଥାରେ ଥିଲୁ କଲେଜ ଥି, ସେ ଘଟଣାକେ ଆନ୍ଦୋଳିତ କରିଥିଲା ହମକେ। ଆଉ ନିଶ୍ଚିତ ଭାବରେ ସେତେବେଲେ ଯେତେବେଲେ ଆନ୍ଦୋଳିତ କରିଥିଲା, ସେ ସମୟରେ ନିର୍ବାଚନ ପ୍ରଚାର ଲାଗି ଜାନକୀ ବଲ୍ଲଭ ପଟ୍ଟନାୟକ, କଂଗ୍ରେସର ଯିଏ ମୁଖ୍ୟମନ୍ତ୍ରୀ ଥିଲେ, ଓଡ଼ିଶାର ମୁଖ୍ୟମନ୍ତ୍ରୀ, ସେ ପ୍ରଚାର ଲାଗି ଆଇଥିଲେ ଦଲର। ଆମର ସୁନ୍ଦରଗଡ଼ରେ ମିଟିଂ ହେଇଥିଲା, ଆମର ଏନକେକେରେ ଉପର ବେଲା ଅପରାହ୍ନ ସମୟରେ। ସେ ଟାଇମ୍ ରେ ସମସ୍ତେ ମାନେ ବିରୋଧ ପ୍ରଦର୍ଶନ କରୁଥିଲେ, ବହୁତ ମାନେ ଦଲର ଲୋକମାନେ ବିରୋଧ ପ୍ରଦର୍ଶନ କରୁଥିଲେ ସୁନ୍ଦରଗଡ଼ ସାରା। ସେତେବେଲେ ମୁଇଁ ଆଉ ମୋର୍ ସାଙ୍ଗ ଜଣେ ଏନ୍ତା ଆମର୍ ମନ୍ ଥି ଆନ୍ଦୋଳିତ ହେଲା ଯେ ଗୁଟେ ଧର୍ଷଣକାରୀ ସରକାର ରହେବା କାଁ କହିକିରି ଆମର୍ ମନ୍ ଥି ସେତେବେଲେ ସେ କଥା ଆଇଥିଲା ଦର୍ଶକ ବନ୍ଧୁ। ଆଉ ମୁଇଁ ଆଉ ମୋର୍ ସାଙ୍ଗ ଏନକେକେ ଭିତରେ ବ୍ୟାରିକେଡ୍ ଭାଙ୍ଗିକିରି ପୁରା ମୁଖ୍ୟମନ୍ତ୍ରୀ ସାମ୍ନା ଥି ଯାଇକିରି କଳା ପତାକା ପ୍ରଦର୍ଶନ କରିଥିଲୁ। ଆଉ ମାନେ ମୁଖ୍ୟମନ୍ତ୍ରୀ ଇସ୍ତଫା ଦିଅ କହିକିରି ମୁଇଁ ସେନେ ସମସ୍ତଙ୍କର ସାମ୍ନା ଥି, ମୁଖ୍ୟମନ୍ତ୍ରୀ ସାମ୍ନା ଥି କହିଥିଲି, ଏ ଭିଡ଼ ଥି ଯାଇକିରି। ସେତେବେଲେ ମୁଖ୍ୟମନ୍ତ୍ରୀର ପିଏସ୍ଓ ନୁ ନେଇକିରି, ସିକ୍ୟୁରିଟି ଫିକ୍ୟୁରିଟି ନେଇକିରି, ସାଧାରଣ ଲୋକ୍ ଯେନ୍ ମାନେ ପାର୍ଟିର ଥିଲେ, କଂଗ୍ରେସ ପାର୍ଟିର ୟା ବିଭିନ୍ନ ସମର୍ଥକ ମାନେ ମତେ ଆସିକିରି ପିଟି ମାରିକିରି ମାନେ ମତେ ସେନୁ ପୁଲିସ ଉଦ୍ଧାର କରିକିରି ନେଇଥିଲା ଦର୍ଶକ ବନ୍ଧୁ। ଇଟା ହେଇଥିଲା ସେତେବେଲେ ଘଟଣା। ହେଥିଲାଗି ମୁଇଁ କହୁଛେଁ, ଇଟା ଗୁଟେ ମୁଇଁ କହିଦେଲି ଯେ ମୁଇଁ କିଏ। ଆମର୍ ଯେନ୍ ସବୁ ଘଟଣା ସବୁ ଘଟୁଛେ, ନିଶ୍ଚିତ ଭାବରେ ଆମେ ବିଭିନ୍ନ ସମୟରେ, ମୁଇଁ ମୋର୍ କଥା କହୁଛେଁ, ମାନେ ମୁଇଁ ବିରୋଧ କରିଛେଁ, ଯେନ୍ଟା କି ମତେ ପସନ୍ଦ ନି ଲାଗି। ନିଶ୍ଚିତ ଭାବରେ ସେ ସମୟରେ ସେଟା ଡିମାଣ୍ଡ ଥିଲା। ଆଉ ସେ ସମୟର କଥା ହେଲା ଦର୍ଶକ ବନ୍ଧୁ, ଯେ ସେ ସମୟରେ ଯେନ୍ ବିରୋଧ ପ୍ରଦର୍ଶନ କଲା ବାଦ ତାର୍ ବାଦ ଯେନ୍ ଇଲେକ୍ସନ୍ ହେଲା, ମୁଇଁ କହୁଛେଁ ନି କହବାର୍ ଯେ ମାନେ ମୁଇଁ ବିରୋଧ ପ୍ରଦର୍ଶନ କଲି ବେଲେ ସରକାର ଚାଲିଗଲା କହିକିରି, କିନ୍ତୁ ତାର୍ ପରେ କଂଗ୍ରେସ ସରକାର ମାନେ ଓଡ଼ିଶାରେ ଫେର୍ କ୍ଷମତାକେ ଆଉ ଫେରି ନି ପାରି। ଇଟା ହଉଛେ ମୋର୍ ରାଜନୈତିକ ଇତିହାସ ଆଏ ଦର୍ଶକ ବନ୍ଧୁ। ମୁଇଁ ନି କହବାର୍ ଯେ ମୁଇଁ ମାନେ ଇଏ ଆଏ କହିକିରି। ଆପଣମାନେ ଜାନବାର୍ କଥା, ଆପଣକେ ଯିଏ ଆସିକିରି ଆପଣଙ୍କର ସାମ୍ନା ଥି କହୁଛେ ଯେ ମୁଇଁ ଆପଣଙ୍କର ପ୍ରାର୍ଥୀ ଆଏ, ସେ ଲୋକ୍ କିଏ ଆଏ, ତାର୍ କେତେ ଦମ୍ ଅଛେ ଆପଣଙ୍କର କଥା ସେ ବିଧାନସଭାରେ ରଖବା କହିକିରି। ନିଶ୍ଚିତ ଭାବରେ ଆପଣ ଭାବୁଛନ୍ ଯେନ୍ ଆପଣଙ୍କର ଯେନ୍ ଏମଏଲଏ, ଏମପି ଥିଲେ, ସେମାନେ କାଁ ଆପଣଙ୍କର କଥା ନେଇକରି ବିଧାନସଭା ହଉ କି ପାର୍ଲାମେଣ୍ଟରେ ରଖିଛନ୍ କାଁ? ନିଶ୍ଚିତ ଭାବରେ ନି ରଖି। ଦେଖୁଁ ଦିନେ ଦିନ ଦହାଡ଼େ କେନ୍ତା ଇଲିଗାଲ କନଷ୍ଟ୍ରକ୍ସନ୍ ଟାଉନରେ ଚାଲିଛେ, କେନ୍ତା ଇଲିଗାଲ ଉପାୟରେ ମଦ ମାଫିଆ ମାନେ ମଦ ବିକୁଛନ୍, କିନ୍ତୁ କେହି କେଭେ ଯାଇକରି ବିଧାନସଭାରେ ସେଟା କଥା ଉଠେଇଛନ୍ କାଁ? ନିଶ୍ଚିତ ଭାବରେ ବିଧାୟିକା କେତେବେଲେ ଯାଇକରି ମଦ ବିରୋଧରେ ଉଠେଇଛନ୍, କିନ୍ତୁ ସବୁ ମାନେ ସାଇଲେନ୍ସ। ହେଇ ମଦ ବେପାରୀ ଆରାମସେ ମଦ ବେପାର କରୁଛନ୍। ନିଶ୍ଚିତ ଭାବରେ ମୁଇଁ ନି କହେ ଯେ କିଏ କିଏ ପୁଞ୍ଜିପତିର ପଇସା ନେଇକରି ଇଲେକ୍ସନ୍ ଲଢ଼ବାର୍ ଲାଗି ବାହାରିଛନ୍। ମୁଇଁ ତ ଦର୍ଶକ ବନ୍ଧୁ ଖାଲି ମୋର୍ କଥା କହେବି ଯେ ମୁଇଁ କାଣା କରିପାରବି। ଦର୍ଶକ ବନ୍ଧୁ, ମୁଇଁ ଯେନ୍ତା କାଲ୍ ଲେଖିକରି ଛାଡ଼ିଛେଁ ଯେ ଆପଣମାନେ ଦେଖୁଥିବେ, ପୋଷ୍ଟ କରିଛେଁ ସୋସିଆଲ ମିଡ଼ିଆରେ ଯେ ମାନେ ଆପଣମାନେ ମତେ ଯଦି ବିଧାୟକ ରୂପେ ନିର୍ବାଚନ କରବେ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଭୋଟ ଦେବେ। ମୋର ପରବର୍ତ୍ତୀ ସମୟରେ ଯଦି ମୁଇଁ ବିଧାୟକ ଉପରେ ନିର୍ବାଚିତ ହେବି ୟା ନି ହେଲେ ବି, ଆପଣମାନେ ମତେ ପ୍ରଶ୍ନ ପଚରେଇ ପାରବେ। ମୋର୍ କଲର୍ ଧରିକରି ହଗ୍ କରିକରି ମୁଇଁ ଯଦି କୌଣସି କାମ ଆପଣଙ୍କର ହିସାବରେ ନି କରବି, ହେଲେ ନିଶ୍ଚିତ ଭାବରେ ବଡ଼ମାନେ ମୋର୍ କଲର୍ ଧରିକରି, ଇଏ ଭୋଟର ଭାଇମାନେ ମତେ ପ୍ରଶ୍ନ ପଚରେଇ ପାରବେ ଯେ ତୁଇ କାଁ ଯେନ୍ତା କଲୁ କହିକରି। ହେ ଅଧିକାରଟା ମୁଇଁ ଆପଣକେ ଦଉଛେଁ ଦର୍ଶକ ବନ୍ଧୁ। ମୁଇଁ ଇନେ ଦମ୍ଭର ସହତ କହୁଛେଁ ଦର୍ଶକ ବନ୍ଧୁ, ଯେ ଏନ୍ତା କି ଆପଣକେ କହେବା କେଁ? କେନ୍ସି ପ୍ରାର୍ଥୀର ଦମ୍ ଅଛେ କେଁ ଏତ୍କି ଆପଣକେ ଅଧିକାର ଆଗରୁ ଦେଇଛେ କେଁ? କେହି ନି ଦେଇ ଦର୍ଶକ ବନ୍ଧୁ, କିନ୍ତୁ ମୁଇଁ ଆପଣକେ କହୁଛେଁ। କାଏଁ ଯେ ମୁଇଁ ସେନେ ଲେଖିଛେଁ ଆଉ ପଦେ ଯେ ମୁଇଁ ଆପଣଙ୍କର ପ୍ରାର୍ଥୀ ଆଏ ଦର୍ଶକ ବନ୍ଧୁ, ସର୍ବସାଧାରଣର ପ୍ରାର୍ଥୀ ଆଏ। ଆଉ ମୁଇଁ ଏଖେନ୍ କହୁଛେଁ, ଯେନ୍ ବି ସ୍ୱାଭିମାନୀ ସୁନ୍ଦରଗଡ଼ିଆ ଅଛେ, ନିଶ୍ଚିତ ରୂପରେ ମତେ ସମର୍ଥନ କରୁ କହିକରି। ଆମର୍ ସୁନ୍ଦରଗଡ଼ର ସ୍ୱାଭିମାନର କଥା ଅଛେ ଦର୍ଶକ ବନ୍ଧୁ। ଆମେ କେତେ ଦିନ ଇ ବିସ୍ଥାପିତ ସମସ୍ୟା ସହେମା ସୁନ୍ଦରଗଡ଼ବାସୀ? ଆମେ କେତେ ଦିନ ଇ ଯେନ୍ ଦାଦନ ଖଟି କାଜେ ଆମର୍ ଭାଇମାନେ ଯିବେ, ହେନେ ପୀଡ଼ିତ ହେବେ, ଇ ସମସ୍ୟା ସହେମା ଦର୍ଶକ ବନ୍ଧୁ? କେଭେ କେହି ଦାଦନ ସମସ୍ୟା ବିଷୟରେ ବିଧାନସଭାରେ ଉଠେଇଛନ୍ କାଁ? କେଭେ କେହି ଉଠେଇଛନ୍ ଯେ ଆମର୍ ଇନେ ମଦ ମାଫିଆ ମାନେ କେନ୍ତେ କଣ୍ଟ୍ରୋଲ କରୁଛନ୍? କେଭେ କେହି ଉଠେଇଛନ୍ ବିଧାନସଭାରେ ପ୍ରଶ୍ନ ଯେ ଇନେ କୋଇଲା ମାଫିଆ ମାନେ କେନ୍ତା ରାଜ କରୁଛନ୍ କହିକିରି? କାଁ ଯେ ପ୍ରଶ୍ନ ଉଠାବେ ଦର୍ଶକ ବନ୍ଧୁ? ସେମାନେ ସେନୁ ସିସି ଆଉ ପିସିରେ ଚୁପ୍ ରହିଛନ୍। ଆଉ ଯେନ୍ ମାଫିଆ ମାନଙ୍କର ପଇସାରେ ସେମାନେ ଇଲେକ୍ସନ୍ ଲଢ଼ବେ ଏଖେନ୍ ବି ଦର୍ଶକ ବନ୍ଧୁ। କିନ୍ତୁ ସ୍ୱାଭିମାନୀ ସୁନ୍ଦରଗଡ଼ିଆକେ ଫେର୍ ମୁଇଁ ଆହ୍ୱାନ କରୁଛେଁ ଦର୍ଶକ ବନ୍ଧୁ, ମତେ ଆପଣମାନେ ସମର୍ଥନ କରୁନ୍। ଭାବୁନ୍, ଏଇନେ ଏନ୍ତା କରି ଦଉଛନ୍ ବିଭିନ୍ନ ଦଲ୍ ମାନେ ଯେ ମାନେ ଲୋକାଲ ଲିଡର ମାନେ ତିଆରି ନି ହଉତ୍ କହିକିରି। ସେଥିର୍ଲାଗି ତାଙ୍କେ ୟେସ୍ ସାର୍ ଯିଏ କହେବା ତାଙ୍କେ ହେନ୍ତା ଲିଡର ଦରକାର ଅଛେ, ହେନ୍ତା ନେତା ଦରକାର ଅଛେ। ଆଗ ଯେନ୍ତା ଇଂରେଜ ମାନେ ତାଙ୍କର ହିସାବର ମାନେ ରଜା ମାନକେ ବସଉଥିଲେ ଆଉ ପହଲା ପହଲା ଆଉ ସେନୁ ଶାସନ କରୁଥିଲେ, ଷ୍ଟାର୍ଟ କଲେ ଶାସନ ସେମାନେ, ହେନ୍ତା ବିଭିନ୍ନ ରାଜନୈତିକ ଦଲ୍ ସେ ପ୍ରକାର ଗୁଟେ ଗୁଟେ କଠପୁତଲି ଏମଏଲଏ, ଏମପି ବନଉଛନ୍। ସେମାନେ ୟେସ୍ ସାର୍, ୟେସ୍ ସାର୍ କହୁଛନ୍, କିନ୍ତୁ ଆପଣଙ୍କର ଦାବି ନେଇକରି ସେମାନେ ପ୍ଲାଟଫର୍ମରେ ନି, କିଏ ବିଧାନସଭାରେ ନି ରଖବାର୍ କି ସେ ଯାଇକରି ଆପଣଙ୍କର ପାର୍ଲାମେଣ୍ଟରେ ନି ରଖବାର୍। ଆପଣ ଦେଖୁନ୍ କେନ୍ତା ଆମର ପଶ୍ଚିମ ଓଡ଼ିଶାର ସ୍ୱାଭିମାନ କଥା କହୁଛନ୍, କିନ୍ତୁ ପଶ୍ଚିମ ଓଡ଼ିଶାର ନେତା ହିଁ ମାନେ ଏକା ସାଙ୍ଗେ ନିନ। ଆପଣ ଭାବୁନ୍, ଆମର ପଶ୍ଚିମ ଓଡ଼ିଶା ସମ୍ବଲପୁର ଥି କେନ୍ ନେତା ନିନ କେଁ ଦର୍ଶକ ବନ୍ଧୁ? ସେମାନେ ଦେଖୁନ୍, ବାହାରିଆ ଲୋକ୍ ଆସିକିରି ସେନେ ନେତା ସାଜୁଛନ୍ ଦର୍ଶକ ବନ୍ଧୁ, ଫିର୍ ବି ଆମେ ଚୁପ୍ ଅଛୁଁ। ଏଇଟା କାଏଁଥିର୍ କନ୍ସପିରେସି ଆଏ ଦର୍ଶକ ବନ୍ଧୁ? ବିଭିନ୍ନ ଦଲ୍ ଦେଖୁନ୍, ଦୁହି ଦଲ୍, ପ୍ରମୁଖ ଦଲ୍ ବାହାରୁ ପ୍ରାର୍ଥୀ ଆନିକିରି ଦେଲେ, ଇଥିର୍ ଲାଗି ଦେଲେ ଯେ ଇନର୍ ଲୋକ୍ କେହି ଜିତିକିରି ନି ଆସୁ ସାମ୍ନାଥି, ଯେ ଇନୁ କେହି ନେତା ନି ବାହାରନ୍ତୁ। ଇଟା ହଉଛେ ମୂଳ ଲକ୍ଷ୍ୟ ଦର୍ଶକ ବନ୍ଧୁ। କାଁ ଯେ କହୁଛେଁ, ଆପଣ ଦେଖୁନ୍, ଯଦି ସରକାର ଏତ୍କି ସବୁ ବିଜେପି ସରକାର ବି ଯଦି ଚାହୁଁଛନ୍ ଭଲ୍, ଯେନ୍ ସେଣ୍ଟ୍ରାଲ ଗଭର୍ନମେଣ୍ଟ ଯଦି ଚାହୁଁଛନ୍ ଯେ ଆମେ ପଶ୍ଚିମ ଓଡ଼ିଶାର ବିକାଶ କର୍ମୁ, ବିଜେଡି ଗଭର୍ନମେଣ୍ଟ ବି କହୁଛନ୍ ପଶ୍ଚିମ ଓଡ଼ିଶାର ବିକାଶ କର୍ମୁ, ନିଶ୍ଚିତ ଭାବରେ କରୁନ୍। କିନ୍ତୁ ଯେତେବେଲେ ହାଇକୋର୍ଟର ସ୍ଥାୟୀ ବେଞ୍ଚ କଥା ଆସ୍ଲା, ଯେନ୍ ବରଷ ବରଷ ଆମର ଉକିଲ ଭାଇମାନେ, ବରଷ ବରଷ ଯେନ୍ ଆମର ଇଦିର୍ ଲୋକମାନେ ଯେନ୍ ଷ୍ଟ୍ରାଇକ୍ କରଲେ, କାର୍ଯ୍ୟ ବନ୍ଦ କରଲେ, ଉକିଲ ଭାଇମାନକେ ଆପଣଙ୍କର ସମ୍ବଲପୁରରେ ମନେ ଥିବା ଜେଲ୍ ଥି ଢୁକେଇ ଦେଲେ, ସେତେବେଲେ ଇ ଦୁହି ଦଲ୍ କାଏଁ ଯାଇଥିଲେ? ଯଦି ବିଜେପି ଆଉ ବିଜେଡି ଯଦି ରାଜି ହେବେ, କେନ୍ଦ୍ର ସରକାର ଆଉ ରାଜ୍ୟ ସରକାର, ହେଲେ କାଣା ଆପଣଙ୍କର ହାଇକୋର୍ଟର ସ୍ଥାୟୀ ବେଞ୍ଚ ଆମର ପଶ୍ଚିମ ଓଡ଼ିଶାରେ ବନି ନି ପାରିଥିତା? ନିଶ୍ଚିତ ଭାବରେ ବନି ପାରିଥିତା। କିନ୍ତୁ ନି ବନା ଦର୍ଶକ ବନ୍ଧୁ, ଆପଣକେ ଆପଣଙ୍କର ହକ୍ ଦିଆଯାଇ ନି ପାରେ। ଆଉ ସେ କଥା ତ ଯାଇକିରି ଆପଣଙ୍କର ଏମଏଲଏ ହଉ କି ଏମପି ହଉ, ନା ପାର୍ଲାମେଣ୍ଟରେ କହୁଛନ୍ ନା ବିଧାନସଭାରେ କହୁଛନ୍। ଆଉ ଆପଣକେ କେନ୍ତା ଏମଏଲଏ ଦରକାର ଦର୍ଶକ ବନ୍ଧୁ? ଏନ୍ତା ଏମଏଲଏ ଦରକାର ଯିଏ କି ହାତ ବାନ୍ଧିକିରି ବସିଥିବା, ଆପଣଙ୍କର ହକ୍ କଥା ଯାଇକିରି ନି କହବା ବିଧାନସଭାରେ? ହେନ୍ତା ଏମଏଲଏ ଆମେ ବାଛମା କେଁ ଆମର ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରନୁ? ଭାବୁନ୍, ଆମେ ତ କମ୍ ସେ କମ୍ ଏଇ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରକେ ସୁଧରେଇ ପାରମା। ହୁଏତ ଆମେ ପଶ୍ଚିମ ଓଡ଼ିଶାକେ ପୁରା ସୁଧରେଇ ନି ପାରୁଁ, କିନ୍ତୁ ଆମେ ଇନୁ ଗୁଟେ ଷ୍ଟାର୍ଟ ତ କରିପାରମା। ଆମର ସ୍ୱାଭିମାନର କଥା ଏ ଦର୍ଶକ ବନ୍ଧୁ। କେତେ ଦିନ ଆମେ ଏଇ ଦଲଗର ରାଜୁତି ସହେମା ଦର୍ଶକ ବନ୍ଧୁ? ଭାବୁଁ ତ ଆମେ ସବୁଦିନ ଚୁପ୍ ଥିମା କାଏଁ? ଯେ ଇ ଯେନ୍ କୋଇଲା ମାଫିଆ ମାନେ ତାଙ୍କର୍ ଲୋକ୍ ଏମଏଲଏ ବନାବେ, ତାଙ୍କର୍ ଲୋକ୍ ଏମପି ବନାବେ, ଇ ମାଫିଆ ମାନେ ଏମପି ବନାବେ, ଏମଏଲଏ ବନାବେ, ଆଉ ତାଙ୍କର୍ ଇସାରା ଥି ଉଠ୍ ବସ୍ ହେବେ। ଦର୍ଶକ ବନ୍ଧୁ, ମୁଇଁ ଏଖେନ୍ ବି କହୁଛେଁ ଦର୍ଶକ ବନ୍ଧୁ, ବିଭିନ୍ନ ଦଲରେ, ସେଟା ବିଜେପି ଦଲରେ ହଉଁ କି ବିଜେଡି ଦଲରେ ହଉଁ ୟା କଂଗ୍ରେସ ଦଲରେ ହଉଁ, ମୁଇଁ ଜାନୁଛେଁ ଆପଣମାନେ ନି ଚାହେଁବାର୍ ଯେ ଆପଣଙ୍କର ପ୍ରାର୍ଥୀ ପ୍ରତି ମାନେ ଆପଣଙ୍କର ଆନୁଗତ୍ୟ ନିନ, ସେମାନେ ନି ଚାହେଁବାର୍ ଯେ ଆପଣମାନେ ସେ ପ୍ରାର୍ଥୀ ମାନେ ଜିତୁତ୍ କହିକିରି। କିନ୍ତୁ ଆପଣ ଯେହେତୁ ପାର୍ଟିର ଆନୁଗତ୍ୟ, ଆପଣ କୌଣସି ଦଲ ବଦଲ ବାଲା ଲୋକ୍ ନୁହଁ, ହେଥିଲାଗି ପାର୍ଟିର ସମର୍ଥନରେ ଆପଣ ସେମାନକେ ସମର୍ଥନ କରୁଛନ୍। କିନ୍ତୁ ଆମର୍ ସୁନ୍ଦରଗଡ଼ର କଥା ଏ ଦର୍ଶକ ବନ୍ଧୁ, ଆପଣ ଭାବୁନ୍ ଯେନ୍ସି ପାର୍ଟିର ଥାଉଁ, ଆମେ ପାର୍ଟିର ନାଁରେ କାଣା ଆମର୍ ସୁନ୍ଦରଗଡ଼ର ଭବିଷ୍ୟତକେ ଜଳାଞ୍ଜଳି ଦେଇଦେମା କେଁ? ଆମେ ପାର୍ଟିର ନାଁରେ କାଣା ଆମର୍ ଇ ବିକାଶକେ ଅଟକେଇ ଦେମା କେଁ? ସବୁଦିନ ଆମର୍ ଇନର୍ ଲୋକ୍ ବିସ୍ଥାପିତ ହେଇକରି ଏନ୍ତା ସମସ୍ୟା ଭୋଗୁଥିବେ କେଁ? ଆମର୍ ଯେନ୍ ବିସ୍ଥାପିତ ଲୋକମାନେ ଅଛନ୍, ସେମାନେ ପିଇ କାଜେ ପାଏନ୍ ନି ପାଏବାର୍। ଭାବୁନ୍ କେନ୍ତା ସମସ୍ୟା, କେହି ଯାଇକିରି ସେଟା ଲାଘବ ନି କରବାର୍। ଏତ୍କି ଏତ୍କି ବରଷ ସେମାନେ ଏମଏଲଏ ରହେଲେନ। ଭାବୁନ୍, ଚିନ୍ତା କରୁନ୍, ସେମାନେ ଫେର୍ ଆଏଜ୍ ଆପଣଙ୍କର ସାମ୍ନାରେ ଆସିକରି ଭୋଟ ମାଗୁଛନ୍। ମୁଇଁ କାହାରି ଭୋଟ କାଟି କାଜେ ନି ଆସି ଦର୍ଶକ ବନ୍ଧୁ, ମୁଇଁ ଆଇଛେ, ମୋର୍ ମନ୍ କହେଲା ମୁଇଁ ଆପଣଙ୍କର ସାମ୍ନାଥି ବିକଳ୍ପ ରୂପେ ଠିଆ ହେବି, ମୁଇଁ ଆପଣଙ୍କର ସାମ୍ନାଥି ମୋର୍ କଥା ରଖଲି ଦର୍ଶକ ବନ୍ଧୁ। ହୁଏତ ଆପଣକେ ଭଲ୍ ଲାଗିପାରେ, ହୁଏତ ଆପଣକେ କଥା ଖରାପ ଲାଗିପାରେ, କିନ୍ତୁ ଆପଣ ଭାବୁନ୍, ଯଦି ମୁଇଁ ମିଛ୍ କହୁଛେଁ ହେଲେ ଆପଣ କଥା ସାମ୍ନାଥି ଆସିକରି ମୋର୍ କହୁନ୍ ୟା କମେଣ୍ଟ ମାଧ୍ୟମରେ ଜନଉନ୍ ଯେ ଆପଣ କେନ୍ତା ଲିଡର ଚାହୁଁଛନ୍ ଦର୍ଶକ ବନ୍ଧୁ। ଇ ଯେନ୍ ମୂକ ସାକ୍ଷୀ ବସିକରି ପାର୍ଲାମେଣ୍ଟ ହଉ କି ବିଧାନସଭାରେ ବସିଥିବା, ୟା ଆମର୍ ବିଧାନସଭା କ୍ଷେତ୍ର ଯେନ୍ ସଦର ବିଧାନସଭା କ୍ଷେତ୍ରନୁ ଗୁଟେ ଭଲ୍ ପ୍ରାର୍ଥୀ, ମୋର୍ ଲେଖେ ଗୁଟେ ବଳିଷ୍ଠ ପ୍ରାର୍ଥୀକେ ଆପଣ ଆଗେ କରିକେ ଚାହୁଁଛନ୍, ଯିଏ କି ଆପଣକେ କଲର ଧରବାର ଅଧିକାର ଦେବା, ଯିଏ କି ଆପଣକେ ପ୍ରଶ୍ନ ପଚରାବାର ଅଧିକାର ଦେବା, ଯିଏ କି ଆପଣଙ୍କର ସମସ୍ୟାକେ ନେଇକରି ବିଧାନସଭାରେ ଉପସ୍ଥାପନ କରବା। ମୁଇଁ ସତ୍ କଥା, ବିଭିନ୍ନ ପୂଜା ମଣ୍ଡପ ଯାଇକରି ନି ବୁଲିକି ବିଭିନ୍ନ ସମୟରେ ଆପଣଙ୍କର ଯେନ୍ ମ୍ୟାଚ୍ ଗରା ଖେଲୁଥିଲେ, କ୍ରିକେଟ ହଉ କି ଫୁଟବଲ ହଉ, ସେନେ ମୁଇଁ ଯାଇକରି ଆପଣଙ୍କର ଖେଲାଡ଼ିମାନଙ୍କର ମାନେ ଉତ୍ସାହ ନି ବଢ଼େଇ ହାତ ମିଲେଇକରି। କିନ୍ତୁ ଏତ୍କି କଥା ଦଉଛେଁ ଦର୍ଶକ ବନ୍ଧୁ, ମତେ ଯଦି ଏମଏଲଏ ରୂପରେ ଆପଣମାନେ ଆଗାମୀ ଦିନ ଥି ନିର୍ବାଚିତ କରବେ, ଆପଣଙ୍କର ହକ୍‌କେ ମୁଇଁ ଭୁବନେଶ୍ୱର ତକ୍ ମାଗି କାଜେ ଯିବି ଦର୍ଶକ ବନ୍ଧୁ। ଆଜ୍ ବି ମାଗୁଛେଁ ମୋର୍ ମାଧ୍ୟମରେ, ମୋର୍ କାର୍ଯ୍ୟ ମାଧ୍ୟମରେ, ମୋର୍ ଭିଡ଼ିଓ ମାଧ୍ୟମରେ, ମୋର୍ ନ୍ୟୁଜ୍ ମାଧ୍ୟମରେ। ଆପଣ ଭାବୁନ୍, ଆମର୍ ସୁନ୍ଦରଗଡ଼ର କାଏଁ ସ୍ୱାଭିମାନ ନିନ କାଏଁ ଦର୍ଶକ ବନ୍ଧୁ? ଭାବୁନ୍ ଯେ ମାନେ ଯେନ୍ ପାର୍ଟି ଯେନ୍ଟା ଚାହେଁବା ହେଟା କରବା। ଆମର୍ ଇନର୍ ଯେନ୍ ବିସ୍ଥାପିତ ମାନଙ୍କର ହକ୍‌କେ କିଏ ଦିଲାବା ଦର୍ଶକ ବନ୍ଧୁ? ଆମର୍ ଲୋକ୍ ଇନୁ କାଏଁ ଯେ ଦାଦନ ଖଟି ଯିବେ ଦର୍ଶକ ବନ୍ଧୁ? ଫେର୍ ମୁଇଁ ହେଟା ପଚରଉଛେଁ ଦର୍ଶକ ବନ୍ଧୁ। ହେତାର୍ ଉତ୍ତର କିଏ ଦେବା? ଇତାର୍ କାଏଁ ଯେ ନିଯୁକ୍ତି ସମସ୍ୟା ଇନେ ରହିଛେ, କାଏଁ ଯେ ବେକାର ରହିଛନ୍, ହେତାର୍ ଉତ୍ତର ଯେନ୍ ଯେତେବେଲେ ଆପଣଙ୍କର ବିଧାୟକ ପ୍ରାର୍ଥୀମାନେ ଆପଣଙ୍କର ପ୍ରଚାର କରି ଯାଉଛନ୍, ପ୍ରଚାର ଆରମ୍ଭ ହେଇଗଲାନ, ସେମାନେ ଆପଣଙ୍କର ସାମ୍ନାଥି ସେ ତାର୍ ଉତ୍ତର ରଖୁଛନ୍ କେଁ? ସେ ମୁଇଁ ଯାହା ଦେଖୁଛେଁ, ସମସ୍ତେ କହୁଛନ୍ ଯେ ମୁଇଁ ଆମର୍ ଦଲର ସୁପ୍ରିମୋ ଅମକର ମାନେ ବିଶ୍ୱାସ ଭାଜନ ହେଇଛେଁ, ଆଉ ମୁଇଁ ତାଙ୍କର କାମକେ ଆଗେ ବଢ଼ାବି। ଭାଇ, ତୁମେ କାଣା କରିଛ ଯେ ଯାଇକିରି ଲୋକମାନଙ୍କରନୁ ଭୋଟ ମାଗୁଛ? ତୁମେ କେତେ ଠିଆ ହେଇଛ ଲୋକମାନଙ୍କର ସାଙ୍ଗେ ତାଙ୍କର ସମସ୍ୟା ଲାଗି? କିଛି ଦିନ ଆଗରୁ ଯେନ୍ତା ଯୁବକମାନେ ବେକାରୀ ସମସ୍ୟା ଉପରେ ଆସିକିରି ଜିଲ୍ଲାପାଳକେ ଜ୍ଞାପନ ଦେଇଥିଲେ, ଆପଣ ଚିନ୍ତା କରୁନ୍, ପେପର ପଢୁନ୍ କେନ୍ତା ସମସ୍ୟା ଅଛି, ପେପର ପଢୁନ୍ କେନ୍ତା ଇନେ ଆମର ଆଦିବାସୀ ଏରିଆ ହେଲେ ବି ଇନେ ଆଦିବାସୀ ମାନେ କେନ୍ତା ଶୋଷିତ ହଉଛନ୍। ଭାବୁନ୍, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଣା ହଉଛେ? କୋଇଲା ମାଫିଆ ମାନଙ୍କର ରାଜ ଚାଲିଛେ ଭାବୁନ୍। ଆଉ ସେମାନେ ହିଁ ଏଖେନ୍ ଚାନ୍ଦା ଦେବେ ଆଉ ଲୋକ୍ ଜିତବେ। ଦଲ ଭାବୁଛନ୍ ଯେନ୍ତା ପଞ୍ଚାୟତ ଇଲେକ୍ସନ୍ ଥି ପଇସା ଦେଇକରି ଜିତିଗଲେ ହେନ୍ତା ବିଧାନସଭା ଇଲେକ୍ସନ୍ ବି ଜିତିଯିମୁ। କିନ୍ତୁ ଦର୍ଶକ ବନ୍ଧୁ, ଏଖେନ୍ ସ୍ୱାଭିମାନର ପ୍ରଶ୍ନ ଆସିଗଲା, ଆମର ବିକାଶର ପ୍ରଶ୍ନ ଆସିଗଲା। କେତେ ଦିନ ଆମେ ଦୁସରା ଲୋକକେ ମୌକା ଦେମା ଯେ ସେମାନେ ତାଙ୍କର ସମ୍ପତ୍ତି ବଢ଼ାବେ କହିକରି? କେତେ ଦିନ ଆମେ ଇ ମାଫିଆ ମାନଙ୍କର ଇ ଯେନ୍ କଠପୁତଲି ମାନକେ ଜିତାମା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଯଦି ଆପଣ ଏ ସବୁ କଥା ଚିନ୍ତା କରବେ, ଆପଣ ଭଲ୍ ଲୋକକେ ହିଁ ଭୋଟ ଦେବେ ଦର୍ଶକ ବନ୍ଧୁ। ଚିନ୍ତା କରୁନ୍ ଆଉ ଭଲ୍ ଲୋକକେ ଭୋଟ ଦଉନ୍ ଦର୍ଶକ ବନ୍ଧୁ। ଯଦି ମୋର୍ କଥା ସବୁ ଭଲ୍ ଲାଗୁଛେ, ବିଶ୍ୱାସ ଲାଗୁଛେ, ହେଲେ ନିଶ୍ଚିତ ଭାବରେ ଆପଣ ମତେ ସମର୍ଥନ କରୁନ୍। ଆଉ ଥରେ ଆପଣ ଚାନ୍ସ ଦେଇକରି ଦେଖୁନ୍, ମୁଇଁ ଯଦି ବିଧାୟକ ରୂପେ ସଦର ବିଧାନସଭା ନିର୍ବାଚନ ମଣ୍ଡଳୀନୁ ଯଦି ନିର୍ବାଚିତ ହେଇକରି ଯିବି, ହେଲେ ଦେଖବେ କୌଣସି ମାନେ କେନ୍ତା ଚିନ୍ତାଧାରା ନେଇକରି ଯିବି, ନିଶ୍ଚିତ ଭାବରେ ଗୋଟେ ପରିବର୍ତ୍ତନ ଆଏବା। ଆଉ ମୁଇଁ ଚାହୁଁଛେ ଯେ ଆପଣଙ୍କର ଦ୍ୱାରା ସେ ପରିବର୍ତ୍ତନ ଆସୁ, ଆମେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ରନୁ ସେ ପରିବର୍ତ୍ତନଟା ଆରମ୍ଭ କରୁନ୍ ଦର୍ଶକ ବନ୍ଧୁ। ଇଟା ଆମର ସୁନ୍ଦରଗଡ଼ ସ୍ୱାଭିମାନର ଲଢ଼େଇ ଏ ଦର୍ଶକ ବନ୍ଧୁ। ଆପଣ ସମର୍ଥନ କରୁନ୍, ଆମେ ସ୍ୱାଭିମାନକେ ଆମେ ବଞ୍ଚାମା। ଆପଣ ବତେଇ ଦଉନ୍ ଯେ ଆମେ ସୁନ୍ଦରଗଡ଼ିଆ ଲୋକ୍ କେନ୍ତା ଆଉଁ, ଆମେ ବତେଇ ଦଉନ୍ ଯେ ଆମେ ସୁନ୍ଦରଗଡ଼ିଆ ଲୋକ୍ ଯାଇକରି ଆମେ ବିଧାନସଭାରେ ବି କିର୍ଲେଇ ପାରସୁଁ। ଆପଣ ବତେଇ ଦଉନ୍ ଯେନ୍ ମାଦ୍ରୀ କାଲୋ ଆମର ଯେନ୍ ସ୍ୱାଧୀନତା ସଂଗ୍ରାମୀ ଥିଲେ ଆମର ଏରିଆନୁ, ଆମେ ତାଙ୍କର ମାନେ ପରବର୍ତ୍ତୀ ପିଢ଼ି ଆଉଁ କହିକରି। ଆମେ ବତେଇ ଦଉଁ ଯେ ଆମେ ସୁରେନ୍ଦ୍ର ସାଏର ମାନେ ପିଢ଼ି ଆଉ ପରବର୍ତ୍ତୀ, ଆମେ ଚୁପ୍ ନି ରହୁଁ କେଭେ। ସେ ଇଂରେଜ ମାନଙ୍କର ମାନେ ଯେନ୍ତା କରୁଥିଲେ, ସେମାନେ ପିଠୁ ବନଉଥିଲେ କଠପୁତଲି, ହେନ୍ତା ଶାସନ ସୁରେନ୍ଦ୍ର ସାଏ ଚାହିଁଥିତେ ହେଲେ ହେନ୍ତା ହେଇଯାଇଥିତେ। ଆଉ ଦର୍ଶକ ବନ୍ଧୁ, ଇଂରେଜ ଗୁରାର କଥା ଥି ହଁ ହଁ କହୁଥିତେ ଦର୍ଶକ ବନ୍ଧୁ। କିନ୍ତୁ ସେ ହେଟା ନି ଚାହିଁ ଲଢ଼ଲେ ଆଉ ନିଜେ ବିପ୍ଳବ କରିକିରି ମରଲେ। ହେନ୍ତା ବିପ୍ଳବୀ ମାନେ ନିଜର ଜୀବନ ଦେଇ ଦେଇଛନ୍ ନିଜର ସ୍ୱାଧୀନତା ଲାଗି, ଇ ପୁଞ୍ଜିବାଦ ନୁ ସ୍ୱାଧୀନତା ଲାଗି ଦର୍ଶକ ବନ୍ଧୁ, କାହାରି ପରାଧୀନତା ନୁ ମାନେ ସ୍ୱାଧୀନ ପାଇକେ ଯାଏ। ଦର୍ଶକ ବନ୍ଧୁ, ଆଏଜ୍ ଆମେ ଆମର୍ ମାନସିକ ଭାବରେ ଆମେ ପରାଧୀନ ଅଛୁଁ ଇ ବିଭିନ୍ନ ରାଜନୈତିକ ଦଲ, ଇନୁ ଆମକେ ନିସ୍ତାର ପାଇକେ ପଡ଼ବା ଦର୍ଶକ ବନ୍ଧୁ। ମୁଇଁ ଆମର୍ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ର ପରିପ୍ରେକ୍ଷୀରେ କହେବି ଦର୍ଶକ ବନ୍ଧୁ, ଆମର୍ ସ୍ୱାଭିମାନର ଲଢ଼େଇ ଆଏ। ମୁଇଁ ଆପଣଙ୍କର ନିଜର ପ୍ରାର୍ଥୀ ଆଏ, ସୁନ୍ଦରଗଡ଼ିଆ ପ୍ରାର୍ଥୀ ଆଏ ପୁରା ଦର୍ଶକ ବନ୍ଧୁ। ଆପଣମାନେ ମତେ ସମର୍ଥନ କରୁନ୍ତୁ। ଆପଣ ଯେନ୍ ଦଲରେ ଥାଉନ୍, ଆପଣଙ୍କର ଚିନ୍ତାଧାରା ଯେନ୍ଟା ଥାଉ, ଯଦି ଆପଣ ସୁନ୍ଦରଗଡ଼ିଆ ହେଲେ ନିଶ୍ଚିତ ଭାବରେ ମତେ ସମର୍ଥନ କରବେ କହିକିରି ମୁଇଁ ଭାବୁଛେଁ ଦର୍ଶକ ବନ୍ଧୁ। ଆଉ ଯିବାର ଆଗରୁ ଫେର୍ ଗୁଟେ କଥା କହେବି, ଆଗାମୀ ଦିନ ଫେର୍ କଥା ହେମା ଯେ ମୋର୍ ନେ ଏଖେନ୍ ଆପଣ ନମିନେସନ୍ ଭରିକା ବି ପଇସା ନାଇନ। ଆପଣ ଯଦି ଚାହୁଁଛନ୍ ମୁଇଁ ଆଗାମୀ ଦିନ ନମିନେସନ୍ ଭରବି, ହେଲେ ନିଶ୍ଚିତ ଭାବରେ କୌଣସି ସହୃଦୟ ବ୍ୟକ୍ତି, ମାନେ ନମିନେସନ୍ ଖର୍ଚ୍ଚ ଯଦି 5-10 ହଜାର ଦେବେ ହେଲେ ବହୁତ ବଢ଼ିଆ ହେବା ଦର୍ଶକ ବନ୍ଧୁ। ନି ହେଲେ ବି ମୁଇଁ ଯୋଗାଡ଼ କରବାର୍ ଥି ଲାଗିଛେ। ଯଦି ଆର୍ଥିକ ରୂପରେ ସହଯୋଗ କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ମତେ ଯୋଗାଯୋଗ କରୁନ୍। ଆଗାମୀ ଦିନରେ ନିର୍ବାଚନ ଅଛେ, ଆର୍ଥିକ ରୂପରେ ଯିଏ ବି ମାନେ ଯେ ମତେ ସହଯୋଗ କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ଆଗକେ ଆସୁନ୍, ମତେ ଯୋଗାଯୋଗ କରୁନ୍ ଦର୍ଶକ ବନ୍ଧୁ। ମୁଇଁ ଚାହୁଁଛେ ଯେ କ୍ରାଉଡ୍ ଫଣ୍ଡିଂ ହଉ, ଆପଣଙ୍କର ପଇସା ଥି ମୁଇଁ ଇଲେକ୍ସନ୍ ଲଢ଼ବି, ଆଉ ଆପଣଙ୍କର ଲାଗି ଉତ୍ତରଦାୟୀ ହେବି ଦର୍ଶକ ବନ୍ଧୁ। ଫେର୍ କହୁଛେଁ ଯେ ନମିନେସନ୍ ଖର୍ଚ୍ଚ ଲାଗି ଯଦି କୌଣସି ଭାଇ ଆଗକେ ଆଇବେ, ନିଶ୍ଚିତ ଭାବରେ ମତେ ସମର୍ଥନ କରୁନ୍ ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଫେର୍ କଥା ହେମା। ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ, ଏଟାକେ ଫେସବୁକ୍‌ରେ ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ବହୁତ ଲୋକକେ ପଠଉନ୍ ଦର୍ଶକ ବନ୍ଧୁ। ଆଉ ଯଦି ଆପଣ ଚାହୁଁଛନ୍ ଯେ ମୋର୍ କଥା ବହୁତ ଲୋକନେ ପହଞ୍ଚୁ, ହେଲେ ନିଶ୍ଚିତ ଭାବରେ ଆପଣଙ୍କର ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି, ଯଦି ଆପଣ ପରିବର୍ତ୍ତନ ଚାହୁଁଛନ୍, ହେଲେ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ର ଲାଗି ଦେବେନ୍ଦ୍ର କୁମାର ଭିତ୍ରିଆକେ ମାନେ ବିଧାୟକ ରୂପେ ନିର୍ବାଚିତ କରୁନ୍। ଆଜ୍ ଏତ୍କି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।